ସମକୁ ମୋର୍ ଜୁହାର। ମୁଇଁ ଯଶସ୍ୱିନୀ, ସମ୍ବଲପୁରୀ କିଚେନ୍‌କେ ଆଉ ଗୁଟେ ନୂଆ ରେସିପି ସାଙ୍ଗେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କୁ ଟୋଲ୍ ପିଠା କେନ୍ତା କରି ବନା ହେସି ଯେ ଦେଖାମି। ତ ଚାଲୁନ୍ ଆରମ୍ଭ କର୍ମା। ଦେଖୁନ୍, ଇନ ମୁଇଁ ଟୋଲ୍‌କେ ପହଲା ଛାଞ୍ଚି ଦଉଛେଁ। ଆଉ ଇତାକେ ଭଲ୍ କରି ପାଏନ୍‌ରେ ଧୁଇ ଦେଇଛେଁ। ଆଉ ଛାଞ୍ଚି ସାରଲା ପରେ ଫିର୍ ଇତାକେ ପାଏନ୍‌ରେ ପକାବେ। ତ ଚାଲୁନ୍, ପହଲା ସବୁ ଟୋଲ୍‌କେ ଏନ୍ତା ଆମେ ଛାଞ୍ଚି ଦେମା। ଆଉ ଇତାକେ ଛାଞ୍ଚି ସାରଲା ପରେ ହିଁ ପାନିରେ ବତୁରେଇ କରି ଫିର୍ ରଖମା। ତ ଦେଖୁନ୍, ଇନ ମୁଇଁ ପାନିରେ ଏନ୍ତା ବତୁରେଇ କରି ରଖିଛେଁ। ତାରପରେ ଆମେ ଇତାକେ ଫଟେଇ କରି ତାର୍ ମଞ୍ଜିଟା ବାହାର କର୍ମା। ଦେଖୁନ୍, ଇଟା ଟୋଲ୍‌ର ମଞ୍ଜିକେ ଏନ୍ତା ବାହାର କରିଦେମା। ଆଉ ଇତାର୍ ଭିତରେ ମଞ୍ଜି ବହରେଇ ସାରଲା ପରେ ଦେଖବେ, ଇନ ଗୁଟେ ଗୁଟେ ଧାର୍ ହଲଦିଆ ସୂତା ଲେଖାଟା ଥିସି, ଇତାକେ ଆମେ ବାହାର କରିଦେମା, ନାହେଲେ ଇଟା କସା ଲାଗ୍ସି। ଦେଖୁନ୍, ଏନ୍ତି କରି ମୁଇଁ ବାହାର କରି ଦଉଛେଁ। ଆପଣମାନେ ଚାହିଁଲେ ଇତାକେ କାଟି କରି ବି ଅଲଗେଇ ପାରବେ। ଇତାକେ ଭଲ୍ କରି ସଫା କରବେ, ନାହେଲେ କସା ଲାଗ୍ସି ଇଟା ଥିଲେ। ତ ଚାଲୁନ୍, ଫିର୍ ସବୁ ଛାଞ୍ଚି କରି ଆମେ ଏନ୍ତା ଫଟେଇ କରି ବାହାର କରିଦେମା। ଇନ ମୁଇଁ ଦେଖୁନ୍, ସବୁ ଫଟେଇ ଦେଲା ପରେ ଏନ୍ତା ତାହାକେ କାଟି ଦେଇଛେଁ, ନୁନ୍ ହଲ୍ଦି ଦେଇକରି ଇନ ସିଝେଇ ଦେମା। ସିଝେଇ ସାରଲା ପରେ ଆମେ ତାହାକେ ଛାନି ଆନମା ଆଉ ସେ ପାଏନ୍‌କେ ଆମେ ପକେଇଦେମା, କସା ପାଏନ୍‌କେ। ତ ଦେଖୁନ୍, ଟୋଲ୍‌ଟା ଇନ ଭଲ୍ କରି ସିଝି ଯାଇଛେ। ଆଉ ଇନ ମୁଇଁ ପିଠଉ ବନାବାର୍ ଲାଗି ଅରୁଆ ଚାଉଲ୍‌କେ ବତୁରେଇ କରି ରଖିଛେଁ, ଆଉ ତାର୍ ସାଙ୍ଗେ ଜିରା, ଲେସୁନ୍ ଆଉ କଞ୍ଚା ମିର୍ଚା ନେଇଛେଁ। ଇତାକେ ଆମେ ଟିକେ ପାଏନ୍ ଦେଇକରି ଚିକନ୍ କରି ଗ୍ରାଇଣ୍ଡିଙ୍ଗ କରିଦେମା। ତ ଦେଖୁନ୍, ପିଠଉ ମୁଇଁ ରେଡ଼ି କରିଦେଲିନ। ତାରପରେ ଆମେ ସିଝେଇ କରି ରଖିଥିଲା ଟୋଲ୍‌କେ ହାତେ ଏନ୍ତା ଟିକେ ଛୋଟ୍ ଛୋଟ୍ ଖଣ୍ଡ କରିଦେମା। ଆପଣମାନେ ଚାହିଁଲେ ଏଟାକେ ଦରଦରା କରି ଗ୍ରାଇଣ୍ଡିଙ୍ଗ ବି କରିପାରବେ, ନାହେଲେ ହେମଦସ୍ତାରେ ଠେସି କରି ବି ନେଇପାରବେ। ଏନ୍ତା ଛୋଟ୍ ଛୋଟ୍ କରିଦେଲେ ଏଟାକେ ପିଠା କରବାର୍ ଲାଗି ସୁବିଧା ହେସି ଆଉ ଖାଇବାର୍ ଲାଗି ବି ଭଲ୍ ଲାଗ୍ବା। ଦେଖୁନ୍, ଏନ୍ତା ଦରଦରା କରିଦେଲିନ। ତାରପରେ ଆମେ ଏଥି ତିନ୍ ଚାରିଟା ବଡ଼ ସାଇଜ୍‌ର ପିଆଜ୍‌କେ ଏନ୍ତା ଛୋଟ୍ ଛୋଟ୍ କରି କାଟି କରି ଦେମା। ସ୍ୱାଦ ଅନୁସାରେ ନୁନ୍ ଦେମା, ହଲ୍ଦି ପାଉଡର ଦେମା 1 ଚାମଚ, ଆଉ ବାଟି କରି ରଖିଥିଲା ପିଠଉକେ ଦେମା। ଏଛେନ୍ ଇ ସବୁକେ ଆମେ ଭଲ୍ କରି ମିଶାମା। ଆପଣମାନେ କେତେ ପରିମାଣର ଟୋଲ୍ ଇନ ନେଇଛନ୍, ତାହାକେ ଦେଖିକରି ହିଁ ଇନ ପିଆଜ୍ ଆଉ ପିଠଉଟା ଦେବେ। ତ ଦେଖୁନ୍, ମୁଇଁ ତାହାକେ ଭଲ୍ କରି ମିଶେଇ ଦେଲିନ। ଚାଲୁନ୍, ଏବେ ଆମେ ଇତାର୍ ପିଠା ବନାମା। ଇନ ମୁଇଁ ତାୱାଟା ଗରମ କରିଦେଇଛେଁ, ଆଉ ଏଥିରେ ସୁରଷୋ ତେଲ୍ ଆମେ 1 ବଡ଼ ଚାମଚ ପକାମା। ତାରପରେ ଆମେ ଟୋଲ୍‌କେ ନେଇକରି ଏନ୍ତା ଛୋଟ୍ ଛୋଟ୍ ପିଠା ବନାମା। ଇତାକେ ବେଶୀ ମୋଟା କି ବେଶୀ ପତଲା ବି ନି କରବେ, ମିଡ଼ିୟମ୍ ରଖିଥିବେ। ଦେଖୁନ୍, ଏନ୍ତା ଛୋଟ୍ ଛୋଟ୍ ପିଠା ଆକାରର ଥରିଥି ଯେତେଟା ଧରଲା ମୁଇଁ ଦେଇ ଦେଇଛେଁ। ଗୁଟେ ସାଇଡ୍ ଆଡ଼ୁ ଇଟା ହେଇଗଲାନ, ଏଛେନ୍ ଆମେ ଇତାକେ ଲେଉଟେଇ ଦେମା। ଦୁହି ସାଇଡ୍ ଆଡ଼ୁ ଇଟା ଲାଲ୍ ଆଉ କ୍ରିସ୍ପି ହେବାର୍ ତକ୍ ଆମେ ଇତାକେ ମିଡ଼ିୟମ୍ ହିଟ୍‌ରେ ସେକମା। ତ ଇଟା ହେଇଗଲାନ, ଏଛେନ୍ ଆମେ ବାକି ଯେତ୍କି ଟୋଲ୍ ବି ଅଛେ ତାହାକେ ଇ ସେମ୍ ପ୍ରୋସେସ୍‌ରେ ବନେଇଦେମା। ଦେଖୁନ୍, ଟୋଲ୍ ପିଠା ଆମର୍ ଖାଇବାର୍ ଲାଗି ରେଡ଼ି ହେଇଗଲା। ଇତାକେ ଆପଣମାନେ ଗରମା ଗରମ ଭାତ୍ କିମ୍ବା ପଖାଲ୍ ସାଙ୍ଗେ ଖାଇପାରବେ, ଆଉ ଖାଲି ଏନ୍ତାଟା ଖାଇଲେ ବି ଇଟା ଭଲ୍ ଲାଗ୍ବା। ଆଶା କରୁଛେଁ ଆଜିର ରେସିପି ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା। ଯଦି ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଗୁଟେ ଲାଇକ୍ କରିଦଉନ୍, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରିଦେବେ। ଚ୍ୟାନେଲ୍‌ରେ କେହି ବି ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍। ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଠିକ୍ ଟାଇମ୍‌ରେ ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ୍ ଆଡ଼େ ଆସୁଥିବା ବେଲ୍ ବଟନ୍‌ରେ ପ୍ରେସ୍ କରିକରି ଅଲ୍ ଅପସନ୍‌ରେ କ୍ଲିକ୍ କରବାର୍‌କେ ନି ଭୁଲବେ। ରହିଲି, ଫିର୍ ଆସ୍ମି ଆଉ ଗୁଟେ ନୂଆ ରେସିପି ସାଙ୍ଗେ। ଜୁହାର।